ତ ଅଲରାଇଟ୍ ଭିଉଅର୍ସ, ଫେର୍ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ ମୁଇଁ କୃଷ୍ଣଚନ୍ଦ୍ର ଚନ୍ଦନ। I Hope କି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜି ହଉଛେ ସୋମବାର, ଆଉ ସୋମବାର ଦିନ ନାଗବମ୍ କରବେ। ଆଉ ଗୁଟେ ସୋମବାର ହେଲେ ଶ୍ରାବଣ ସରବା ନା ବଲ ତ, ଆର୍ ଗୁଟେ ସୋମବାର ଆସ୍ଲା ବେଲେ, ଇ ସୋମବାର ଯିକିନା ଆର୍ ଗୁଟେ ସୋମବାର ଆସ୍ଲା ବେଲେ ଶ୍ରାବଣ ସରବା। ତ ଇ ସୋମବାର ଦିନ ନାଗବମ୍ କରିଦଉଛନ୍ ଆମର୍ ଗାଁ ବଲ ତ। ତ ହେନର୍ ଯେ କାଣା ସିନ୍ ମାନେ ବି ଅଛେ ବେଲେ ସବୁ ସିନ୍ ଦେଖାବି ଉନଲ ବାଡ଼ା। ତ ଭିଡ଼ିଓରେ ଲାଷ୍ଟ ତକ୍ ଥିବ ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ ଗୁଟେ କରିଦେବ ପ୍ଲିଜ୍। ତ ଚାଲ ବିନା ବକବାସ କରିକିନା ଯିମା, ତ ଲାଷ୍ଟ ତକ୍ ଥିବ, ମସ୍ତ ଲାଗବା ଆଜିର ଭିଡ଼ିଓଟା ପୁରା ଏକଦମ ଝକାସ। ତ ଲାଷ୍ଟ ତକ୍ ଥିବ। ତ ଗାଇସ୍, ଆମେ ଇଟା ଫାଇନାଲି ପହଞ୍ଚି ଗଲୁ ସେ ଜାଗା ନିକେ, ଯେନ୍ ଜାଗା ନୁ କି ନାଗବମ୍ କରିକିନା ଯିବେ ମନ୍ଦିର ତକ୍। ତ ବିନା ସ୍କିପ୍ କରିକିନା ଭିଡ଼ିଓକେ ଦେଖ, ଭଲ୍ ଲାଗବା। ଆଉ ଚାଲ ମୁଇଁ ଜଲ୍ଦି ଜଲ୍ଦି ମୁଇଁ ଦେଖଉଛେ ହେନର୍ ସିନ୍। କୋଟି ଜନ୍ମର ଫଲ୍ ମିଲବା ଏକା ଘଡ଼ିକେ, ରୁଦ୍ର ଅଭିଷେକ କଲେ। ରୁଦ୍ର ଅଭିଷେକ କଲେ। ଜପ। Side bomb, side bomb. Side bomb. DJ Shubham, DJ Shubham, Banaras. बोल बम बोल। क्या बोलोगे? क्या बोलोगे? कहाँ जाओगे? कहाँ जाओगे? कहाँ से आया? कहाँ से आया? क्या करोगे? क्या करोगे? आगे बोलो, पीछे बोलो। ତ ଗାଇସ୍, ଫାଇନାଲି ଆମେ ମନ୍ଦିରକେ ପହଞ୍ଚି ଗଲୁନ। ତ ଦେଖି ପାରୁଥିବ। ହେନେ ଆମର ବାବା ମାନେ କେତେଟା ଠିଆ ହଉଛ।